କପଡ଼ା ଗୁଟେ ନାଇଁ ଆନଲେ। Hello guys, welcome back to my YouTube channel Sweety Rahul Vlog. ଜୟ ମା ସମଲେଇ, ଜୁହାର। ତ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛୁଁ ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ଛୁଆମାନେ, ଟିକେ ହାଇ କରିଦିଅ। ଛୁଆମାନେ ସମସ୍ତେ କେନ୍ତା ଅଛ? ଭଲ୍ ଅଛୁ, ଭଲ୍ ଅଛୁ। ହଁ, ତ ଆଜିକା ଫ୍ରେଣ୍ଡସ୍ ମାନେ ଆମେ କାଣା ଗୁଟେ ଭୁଜିଟେ କରମୁ। ଛୁଆମାନେ, କାଣା କରମା କହିଦିଅ? ଅଣ୍ଡା, ଅଣ୍ଡା, ଅଣ୍ଡା। ତ ଗୁଟେ ନୂଆ ଟାଇପର ଅଣ୍ଡାର ରେସିପିଟେ ଆମେ ବନାବାର ଲାଗି ଯାଉଛୁଁ। ଇଟା ସମସ୍ତେ ଆମେ ଆସି ଯାଇଛୁଁ, ଏଛେନକା ବନାମା ଯାଉନ୍। ତ ସିନ୍ ଦେଖି ପାରୁଥିବେ, ବହୁତ ବଢ଼ିଆ ଅଛି। ଆଚ୍ଛାଇରେ ଆମେ ବନଉଛୁ ବଢ଼ିଆ। ତ ଚାଲୁନ୍ ଦେଖମା ଏଛେନକା ଭିଡିଓକେ ଷ୍ଟାର୍ଟ। ତ ଇଟା ଆମର ଛୁଆମାନେ ସମସ୍ତେ ରେଡି ହେଇଯାଇଛନ୍ ଭୁଜି କରବାର ଲାଗି। ଆଉ ଇଆଡ଼େ ମା ବି ୱେଟ୍ କରିଛନ୍ ଚୁଲି ଜଲେଇକିରି। ତ ଚାଲୁନ୍ ଭିଡିଓକେ ଷ୍ଟାର୍ଟ କରମା। ସେଟା ସିଝା ନାଇଁ ହେଇ, ଏନ୍ତା ଫୁଟା ଫୁଟା ଦିଆହେବା। ଫୁଟା। ନା, ଏବେ ମାନେ ଦେଖୁଛନ୍ ପଳା। ବେଲେ ମୁଁ ନେଇଦେଲି ଆଉ ପଳେଇ ଆଇଲି। ମୋର୍ ଛୁଆମାନେ ସମସ୍ତେ ଏଇଟା ଦେଖୁଛନ୍ ନୂଆ ଷ୍ଟାଇଲର କେନ୍ତା ବନୁଛେ ବୋଲିକିରି। ଖୁସି ତ ଖାଲି ଲୁକୁଛେ, ଇଆଡ଼େ ଦେଖୁନ୍ ଫୁଲ୍ ଖୁଚିକିରି। ଅଣ୍ଡା ମାନେ ଖରାପ ବି ଅଛି। ହାଏ ମୋର୍ ନା ଖୁସି କହିଦେ। ହଁ, ଦେଖ, ଦେଖ, ଛିଡ଼େଇ ପକେଇଛେ ଆମର ବାରିନୁ। ତ ଫ୍ରେଣ୍ଡସ୍ ମାନେ, ଗଲା ଭିଡିଓରେ ଯେନ୍ ଆମର ଫେମସ୍ ଲଲିତ ସାହୁକେ ଦେଖିଥିଲେ, ସେ ଏଛେନକା ଆସୁଛନ୍, ଚାଲୁନ୍ ଦେଖମା। ତ ଆଦେ ଆସୁଛନ୍ ଆମର ଲଲିତ ସାହୁ। ହାଏ କରିଦିଅ ଟିକେ ଫ୍ରେଣ୍ଡସ୍ ମାନଙ୍କୁ। କେନ୍ତା ଅଛ ପଚରେଇ ଦିଅ ଟିକେ। କେନ୍ତା ଅଛ? ଭଲ୍ ତ? ହଁ। ତ ଇଆଡ଼େ ଆମର ଚାଲିଛେ ଏଛେନକା ବନାବାରଟା। ତ ଫ୍ରେଣ୍ଡସ୍ ମାନେ, ଇଟା ଏଛେନକା ଆମର ସବୁ ଆମେ ଅଣ୍ଡାକେ ବନେଇ ଦେ। ଆଉ ଦେଖୁନ୍, ଇଆଡ଼େ ରଖା ହେଇଛେ। ଆଉ ଇଟା ହେଲା ଆମର ଅଛି ଲାଷ୍ଟ ଏଛେନକା। ଇଟା ତାରପରେ ଅଲଗା ପ୍ରୋସେସ ହେଲା ତ। ତ ଇଟା ଦେଖିବେ, ଇଟା ଆମର ହେଇଗଲା ଏଛେନକା। ଦେଖିପାରୁଥିବେ, ଇଟା ଆମର ହେଇଯାଇଛେ। ତ ଏଛେନକା ଇଟା ଆମର ମା ରାନ୍ଧିବେ। ତ ଏଛେନକା ଫ୍ରେଣ୍ଡସ୍ ମାନେ ପିଆଜକେ ପକେଇବାର ଅଛେ। ତ ଫ୍ରେଣ୍ଡସ୍ ମାନେ, ଆମର ପିଆଜ ଲାଲ ହେଇଗଲାନ, ଏଛେନକା ମସଲା ପକେଇଦେମା। ଏଛେନକା ଟମାଟର ପ୍ୟୁରି ପକେଇଦେମା। ରାହୁଲ ହସି ଦେଖ। ହଳଦୀ ପକେଇଦେମା। ଏଛେନକା ହଳଦୀ ପକେଇଦେମା। ଏଟା ମିର୍ଚା ଗୁଣ୍ଡ। ଏଟା ମିର୍ଚା ଗୁଣ୍ଡ। ଏଟା ଗରମ ମସଲା। ଏଟା ଗରମ ମସଲା। ରିପିଟ୍ ପାଇଁ। ଏଟା ନୁନ୍ କ। ରାହୁଲକେ ଦେଖ, ଏଛେନକା ନୁନ୍ ପକେଇଦେମା ସ୍ୱାଦ ଅନୁସାରେ। ହେଲା ତ ମା? ତ ଛୁଆମାନେ, ତୁନ୍ କେନ୍ତା ମହକୁଛେ? ଏକ ନମ୍ବର। ମସଲା କେନ୍ତା ମହକୁଛେ ଲଲି, ଟିକେ କହିଦେ। ଏକ ନମ୍ବର, ପୁରାପୁରି ଏକ ନମ୍ବର। ଆୟୁଷ, ମସଲା କେନ୍ତି ମହକୁଛେ? ପୁରା ଅଣ୍ଡା ଅଣ୍ଡା ମହକୁଛେ। ଅଣ୍ଡା ଅଣ୍ଡା ମହକୁଛେ? ହଁ। ତ ଖାଏମା ସବେ ଅଟକି ତ ହେଲା? ହଁ। ତ ଫ୍ରେଣ୍ଡସ୍ ମାନେ, ସରି, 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 ବହୁତ ଦିନୁ ଆମର ଭିଡିଓ ନାଇଁ ଆସୁଥାଇ, କାଏଁ ଯେ କି ଆମର ଏକ୍ଜାମର ଟେନସନରେ ବି ଥିଲି ମୁଇଁ, କିଛି କରୁ ନାଇଁ, ତ ହେଥିଲାଗି ଭିଡିଓ ଗୁଡ଼ା। ଆଉ କମ୍ ସେ କମ୍ 6 ମାସ ପରେ ମୁଇଁ ଏଇଟା ବନଉଛେ ଆଜିକା। ତ ଯେତ୍କି ଆଗରୁ ସେ ଭଲ ପାଇବା ଦଉଥିଲେ, ଆଶା କରୁଛେ ଏଛେନକା ବି ହେତ୍କି ଭଲ ପାଇବାଟା ଦେବେ ବୋଲିକିରି। ଆଉ ସମସ୍ତେ କମେଣ୍ଟ କରୁନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ କମେଣ୍ଟ କରବାଟା ଜରୁରୀ ଆଏ। ଆମର ଭିଡିଓ ଦେଖୁଛନ୍, କେନ୍ତା ଲାଗୁଛେ, କେନ୍ତା ନାଇଁ ବୋଲିକିରି ମୁଇଁ ଜାନି ପାରମି। ତ ଇଆଡ଼େ ଆମର ମସଲା ଫୁଟୁଛେ, କଷି ହେଇ ଆସଲାନ। ପୁରା ଦେଖି ପାରୁଥିବେ କେନ୍ତା ଫୁଟୁଛେ, ବହୁତ ଜୋର ଲାଲ ଦିଶୁଛେ, ମସ୍ତ ଦିଶୁଛେ ପୁରା। ତ ଫ୍ରେଣ୍ଡସ୍ ମାନେ, ଏସନକା ଆମେ ଆଲୁ ପକାମା ମସଲା ଥି। ଏତେ ଲେଟ୍ ହେଲା ଆମର। ଏଥର ଜଲଦି ବାହାରବ। ତ ପୁରା ବହୁତ ଖରା ହଉଛେ, ପୁରା ମୁଇଁ ଏନ୍ତା ହେଇଯାଇଛେ, ପୁରା ନୂଆ ଭୁଆସେନ୍ ବାଗି। ଲେକିନ୍ କାଁ କରବେ, ନାଇଁ କରବେ ମତେ ଭୁଆସେନ୍। ଏଲିଆନ୍। ତ ଇଆଡ଼େ ଆମର ମସଲା କଷି ଯାଇଛେ, ଦେଖି ପାରୁଥିବେ ପୁରା ଲାଲ ଦିଶୁଛେ। ଏଛେନକା ପାନି ଦେମା ମସଲା ଥି। ତ ଫ୍ରେଣ୍ଡସ୍ ମାନେ, ଏଛେନକା ଆମର ଅଣ୍ଡାକେ ପକାମା। ତ ଫ୍ରେଣ୍ଡସ୍ ମାନେ, ସବୁ ଅଣ୍ଡାକେ ଆମର ପକେଇଦେଲୁନ ଏଥିରେ, ଏଛେନ୍ ଫୁଟବା। ଇଆଡ଼େ ଦେଖ, ଖୁସି ମଲମଲେ ହଉଛେ, ଲୁକୁଛେ ଖାଲି ଦେଖ। ଆରେ ଦେଖ ଖୁସବୁ। ଖୁସବୁ ବି ଲୁକୁଛେ, ଆର୍ ଖୁସି ଘିଚୁଛେ ଲାଗି ପଡ଼ି କରି। ଆରେ ଦେଖ, ମୋର ବହେନ ଗୁଟା ଆଇଲା। ଏଛେନ୍ ଘୁଡ଼ାମା କି ନାଇଁ? ହେଇଗଲା। ଟାକି ଦେ ଦି ଟିକେ, ଆସ ଖାଇମା ସବେ କହିଦେ। ଆସ ଖାଇମା ସବେ। ଇଦି, ଇଦି ଦେଖ, ଇଦି। ଆସ ଫ୍ରେଣ୍ଡସ୍ ମାନେ ଖାଇମା କହ। ଆସ ଫ୍ରେଣ୍ଡସ୍ ମାନେ ଖାଇମା। ହଁ। ତ ଫ୍ରେଣ୍ଡସ୍ ମାନେ, ଫାଇନାଲି ଆମର ତରକାରୀ ହେଇଗଲାନ। ଆଉ ଏଛେନକା ରାହୁଲ କଦଲ ପତର ନେଇକିରି ଆସଲା ଖାଇ ବସବାର ଲାଗି। ତ ଫ୍ରେଣ୍ଡସ୍ ମାନେ, ତୁନ୍ ତ ଆମର ବହୁତ ବଢ଼ିଆ ହେଇଛେ, ଆଉ ପୁରା ଲାଲ ଜର ଜର ବି ଦିଶୁଛେ। ତ ଆଦେ ଏନେ ବସିଛେ, ଦେଖିପାରୁଥିବେ। ତ ଛୁଆ ମାନେ ସବେ ଖାଇ ପଲେଇ ଆସ, ଇଆଡ଼େ ବସ ସମସ୍ତେ। ହେଇଗଲା, ଉହ୍ଲାମା ଏଛେନ୍। ତ ଏଇଟା ଆମର ଛୁଆମାନେ ସମସ୍ତେ ଖାଇ ବସି ଗଲେନ। ତ ଆୟୁଷ, ପାର୍ଟି ତ? ହଁ। ପୁଲାପୁଲି ବଲ୍। ରାହୁଲ, ଓ ରାହୁଲ ତ ଦେଖବାର ନେ ଓ। ହସି ଦଉଛେ। ନୂଆ ଷ୍ଟାଇଲର ଅଣ୍ଡା ରନ୍ଧା ହେଇଛେ, କେନ୍ତା ଲାଗୁଛି? ଭଲ ଲାଗୁଛେ ପୁରା। ସୁପର। ସୁପର। ପୁରା। ଦେଖେଇ ଦିଅ ଅଣ୍ଡା ଟିକେ। ୱାଓ। ତ ଫ୍ରେଣ୍ଡସ୍ ମାନେ, ସମସ୍ତେ ଖାଇ ବସି ଯାଇଛନ୍, ଆଉ ମୁଇଁ ଯାଏସି ଖାଇମି। ଲଲିତ ଆଉ ରାହୁଲ ତ ମତେ ବିଲକୁଲ ବି ନାଇଁ ଦେଲେ, ଏକଲା ଏକଲା ଖାଇ ବସି ଦେଇଛନ୍। ଦୁହି ପଟ ଇଆଦେ ଇଆଡ଼େ। ମୁଇଁ ସିନା ଖାଇମି ଯେ ଇଆଦେ। ତ ଇଟା ମୋରଟା। ତ ଫ୍ରେଣ୍ଡସ୍ ମାନେ, ଇଟା ମୋର୍ ମା ଟେଷ୍ଟ କଲେନ। ତ ଦେଖୁନ୍, କେନ୍ତା ଲାଗୁଛେ ମା? ବଢ଼ିଆ ତ? ତ ଫ୍ରେଣ୍ଡସ୍ ମାନେ, ଏଛେନକା ମୁଇଁ ଖାଇମି। ତ ଦେଖିପାରୁଥିବେ, ଇଟା ହେଲା ମୋର୍ ଅଣ୍ଡା। ୱାଓ, ମସ୍ତ ଲାଗୁଛେ, ପୁରା ବଢ଼ିଆ ଲାଗୁଛେ। ତ ଏଛେନକା ଖାଇମା। ପାନି ପିଇବା ଲାଗି, ପିଇବା ଲାଗି ଆମେ ଧୋଇ ନଉଛୁ। କାଇଁ ଗଲା ବୋତଲ? ଦେ, ମୁଁ ଦେମି, ଢାଳି ଦେମି। ଖୁସି ଦିଆ।